ଇଟା ଦିନଟା ଥିଲା ଅଗଷ୍ଟ ମାସର ଫାର୍ଷ୍ଟ ସଣ୍ଡେ, ବୋଇଲେ 4 ଅଗଷ୍ଟ, ଆଉ ଯେନ୍ଟା କି ଥିଲା ଫ୍ରେଣ୍ଡସିପ୍ ଡେ। ସକାଲୁ ତ ମୁଇଁ ସୋର୍ ନି କରିଥି ଫ୍ରେଣ୍ଡସିପ୍ ଡେ ବୋଲିକିନା। ଇଟା ଆମେ ବାହାରି ପଡ଼ିଥିଲୁ ଅର୍ପଲକେ ଆନବାର୍ ଲାଗି, ବାକି ବହୁତ ଜଲ୍ଦି ପହଞ୍ଚିଲୁ ଯେ ସେମାନେ ଆମକେ ଏଣ୍ଟ୍ରି ନି କରି। ତ ପାଖେ ଏକା ଆମର୍ ଖେତ, ତ ହଜବେଣ୍ଡ ବୋଇଲେ କିନି ଚାଲ ତମକେ ଖେତ୍ ବୁଲେଇ ଆନମି ବୋଇଲେ। ତ ଇଟା ଯାଇଥିଲୁ, ବହୁତ ଦିନ ପରେ ଖୁଲା ପାଣି ପବନରେ ବୁଲିକିନା ନିକେ ପୁରା ମଜା ହିଁ ଆସିଗଲା। ବୋଇଲେ ବହୁତ ଦିନ ପରେ, ବୋଇଲେ ମୁଇଁ ତ ହେଲେ ନି ହେଲେ 5-6 ବର୍ଷ ପରେ ଇଟା କେନ୍ ଖେତ୍ ଖଲା ଆଡ଼େ ଯାଇଛେଁ। ତ ଇଟା ତିନି ଜଣ ଗଲୁ, ଫଟୋ ପୋଜ୍ ବହୁତ ବଢ଼ିଆ ସେ ଦେଲୁ। ତ ଇଟା ଚିକଲୁର ଫଟୋ ପୋଜ୍ ଦେଖିପାରୁଥିବେ। ଇତାର ଫୁଲ୍ ଭିଡ଼ିଓ ନିକେ ଆପଣମାନେ ମୋର୍ ରାନୁ କି ଜିନ୍ଦଗି ୟୁଟ୍ୟୁବ୍ ଚ୍ୟାନେଲ୍ରେ ଯାଇକିନା ଦେଖିଦେବେ। ଆଉ ଇନଷ୍ଟାଗ୍ରାମରେ ବି ବହୁତ ସାରା ରିଲ୍ସ ଅପଲୋଡ଼ ହେଇଯାଇଛେ। ଯେନ୍ମାନେ ଲାଇକ୍ ନି କରବାର୍, ଲାଇକ୍ଟେ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବୋଇଲେ ସବସ୍କ୍ରାଇବ୍ କରିଦେବେ। ଆଉ ହେନ୍ତା ଏକା ବହୁତଟେ ମିନି ଭ୍ଲଗ୍ ଛାଡ଼ିଛେଁ, ଯେନ୍ଟା କି ଭ୍ୟୁଜ୍ ବହୁତ ବଢ଼ିଆ ଯାଇଛେ, ବହୁତ ବଢ଼ିଆ ରେସ୍ପନ୍ସ ଦେଇଛନ୍। ତ ନେକ୍ସଟ ଭିଡ଼ିଓ ଆଏଲା ତକ୍ ଓମ୍ ସାଇରାମ।